ଗଲା ଭିଡିଓ ଶାଗରୁ ଆରମ୍ଭ କରିଥିଲି, ଆଜି ବି ଶାଗରୁ ଆରମ୍ଭ କରୁଛେଁ। ତ ଇଟା ଦେଖିପାରୁଥିବେ କାଇଁ ଶାଗ ଯେ ବାଉଁଶ ପତ୍ର ଲେଖେନ୍ ହେଇଛେ। ତ ଇଟା ହଉଛେ କଞ୍ଜାରି ଶାଗ। ଏଇଟା ସବୁଦିନ ତ ଡେଲି ଡେଲି ତ ନାଇଁ ମିଳେ, ବାକି ଫାଷ୍ଟ ଫାଷ୍ଟ ବର୍ଷା ହେଲେ କିନି ଇ ଶାଗଟା ହେସି ଜଙ୍ଗଲରେ, ପୁରା କେତେ ଜଙ୍ଗଲରୁ ଇଟା ଅଣା ହେଇଛେ। ଯେନ୍ ଆଡ଼େ କଡି କାଟି ଯାଇସନ୍ କିନି ସେ ଆଡ଼େ। ଗଲା ଭିଡିଓରେ କଡି ବି ଦେଖିଲେନ, କଡି ବି ଆରମ୍ଭ ହେଇଗଲାନ, କଣ୍ଟା କଡ ମାନେ କନ୍ଦା କଡ ଯେନ୍ଟା, ଆଉ ଯେନ୍ କଡ ଆମେ ଆଣସୁଁ ସେ କଡ ନୁହେଁ ହେବାର୍ ତାଲି। ଆଉ ଏଇଟା ଇ କଡ ଟିକେ ଆମେ ନାଇଁ ଯାଇସୁଁ ସେ କଡଟା। ଆଉ ଇଟା ଶାଗ ଇଟା ଅଣା ହେଇଥିଲା। ଉପର ବେଳାର ଭିଡିଓ ଏଇଟା। ଆମର ଲିପ୍ସା ମା ଆର୍ ତାଙ୍କର ନାନୀ କିରି ଇଟା ବାଛୁଛନ୍ ଶାଗ, ମାନେ କେନା କେନା ହେଇକି ଏନ୍ତି ବାଉଁଶ, ସରି, ସେ ମଣ୍ଡିଆ ଗଛ, ମକା ଗଛ ଭଳିଆ ହେଇଥାଏ ସେ କିନି, ତ ଏଇଟା ଗୁଟୁ ଗୁଟୁ କରାହଉଥିଲା ଶାଗକୁ। ତ ଚାଲ ସକାଳ ଆରମ୍ଭ କର୍ମା ରୋଷେଇ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ଭିଡିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରିବେ। ତ ସକାଳୁ ସକାଳୁ ଆଜି ଷ୍ଟାର୍ଟ କରିଦେଲି ରୋଷେଇ। ତ ଦେଖିପାରୁଥିବେ ଆଳୁ ଆଉ ମିଲମିକର୍ ମାନେ ସୋୟାବଡ଼ି ଆଉ ଏପଟେ ମସଲା କଷିବା ଲାଗି ସବୁ ଜିରା, ସୋରିଷ ଆଉ ମସଲା ମସଲି ସବୁ ଦେଇ ଦେଇଛେଁ ଆଉ ଏଇଟା ବସେଇ ଦେଇଛେଁ। ଏପଟେ ଚାହା ଟିକେ ପିଉଛେଁ। ଚାହାଟା ମିଠା ନାଇଁ, ଖାଇ ଦଉଛେଁ। ପାନି ପାନି ମା, ପାନି ପାନି ମା ବୋଇଲେ କେନା? ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ଆଉ ମୋ ଫେସବୁକ୍ର ଯେତେ ସାରା ମୋ ଫ୍ୟାମିଲି ଅଛନ୍, ସମସ୍ତଙ୍କୁ ଦିଲ୍ ସେ ବହୁତ ବହୁତ ଧନ୍ୟବାଦ। ତ ଆଜି ମୁଇଁ ଡଙ୍ଗା ଚଲଉଛେଁ, ଦେଖିପାରୁଥିବେ ଗୁଡ଼ ବାଟେ। ଆକ୍ଚୁଆଲି ରିଲ୍ସ ଭିଡିଓଟେ କରବାର୍ ଲାଗି ଆସିଥିଲି, ତ ରିଲ୍ସ ଭିଡିଓଟା ଅଲରେଡ଼ି କରିସାରିଲିନ। ଆର୍ ଟିକେ ଖେଳବାର୍ ଲାଗି ଡଙ୍ଗାରେ ଏଟା ଖେଳୁଛେଁ, ଆର୍ କାଣା ବସିଛେଁ ଏଠାନେ। ଡଙ୍ଗା ଉଲ୍ଟି ହେବା ହଉଛେ। କି ବୋଲଛ? ତାସ୍ କେଢ଼ି। ସେ ମାଛ ତ ଧୁଳି କରି ସାରିଲନ। ଧୁଇଲେ ହେଲେ। ଗୋରୀ ତୁ ଜଗନ୍ନାଥ ସଂସ୍କୃତିର ଝିଅ, ତୋର ନାଁଟା ଟିକେ କହ, ତୋର ନାଁଟା ଟିକେ କହ। ହଁ, ନାଇଁ ଦେଇ ସାରିଲେ ବି। ହ୍ୟାଲୋ। କାଇଁଟା ଲୋ? ଆଣ୍ଠି ପାଢ଼ି କେଡ଼େ ମା ଖଣ୍ଡି। ନାଇଁ, ନାଇଁ, ମୋଟା ଗୋଟେ ପୁରା 30ଟା ଖଣ୍ଡି କର, ହେଟା ମୁଁ କହୁଛି। ମାଛ ଏପଟେ କଟା ଚାଲିଛେ। ପୁରା ଛୋଟିଆ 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 ପିସ୍ କରବ, ମୁଇଁ ଛାଣବି ହେଲା, ଝୋଳ ନାଇଁ କରେ। ତାପରେ ଅସୁର ଲେଖେ ନାଇଁ ଲୋ, ବଡ଼ ବଡ଼ଟା ନୁହେଁସେ, ଛୋଟ ଛୋଟଟା କର। ତ ଏଇଟା ଦେଖିପାରୁଥିବେ କରଡି, ଏଇ ବର୍ଷର ପୁରା ଫାଷ୍ଟ, ପୁରା ପହେଲା କରଡ, କଣ୍ଟା କରଡଟା, ତାର କନ୍ଦାରିକୁ ଖାଲି ଆଣିଛେ। ଆଉ ତ ଦେଖିପାରୁଥିବେ ପୁରା ବାଛି ବାଛି କଅଁଳି କଅଁଳିଟା ଆଣିଛେ। ରାନ୍ଧିବି, ଏଇଟା ତରକାରୀ ହେବା। ତରକାରୀ କରିବି ନାଇଁ ଯେ, ବରା କରି ଯାଉଛେଁ ପରେ। ଡରେ ଇସ୍ତକ ସବୁ ଲଗେଇବି। ତ ଏଥିରେ ଟିକେ ଲଗେଇବି, ଆଳୁଟା ପୋଟଳ ତ କିନ୍ତୁ ସବୁ ଲଗା ହେବା। କାଟିବି ଚାଲ। ଚା ବି ପିଇ ସାରିଲୁ ସେପଟେ, ମାଛ ସେପଟେ କଟା। ତାରପରେ ଏଇଟା କରଡି ଯେନ୍ଟା ଆଣଲି, ଆଉ ଆଳୁ, ଟମାଟୋ, ପିଆଜ, ପୋଟଳ ଗଣ୍ଡେ, ସବୁ ଏଇଟା ମିଶେଇ ଦେଇଛେଁ। ଆକ୍ଚୁଆଲି କରଡିରେ ସବୁ ଟିକେ ମିଶିଲେ ଭଲ୍ ଲାଗ୍ସି। ଏଇଟା ଆଣଲି ମୁଇଁ ପରେ। ମୁଇଁ ଏଥର ଘିନି ଆଣସି ଗୋଟେ ବୋଇଲି। ଅମିତ ଲାଗି ଚାରିଟା ଛାଣିଦେବି, ସେ ଛାଣାଟା ଖାଇବା। ଆଉ ଏପଟେ ମାଛଟେ ବି ଏଇଟା ଧରି ଆସିଥିଲି, 300 ଗ୍ରାମ ହେଇଥିଲା ଏଇ ମାଛଟା। ଆଉ ଏଟା ଚାରି ପିସ୍ ଛାଣିଦେଲି, ଆଉ ପାଞ୍ଚ ପିସ୍ ଏଇଟା ଝୋଳ କରିଦେବି। ନଅ ପିସ୍ କରିଥିଲି। ଆକ୍ଚୁଆଲି ମତେ ବଡ଼ ବଡ଼ ପିସ୍ ମୋର ପସନ୍ଦ ନାହିଁ, ଛୋଟ ଛୋଟ ପିସ୍ଟା ମତେ ଭଲ୍ ଲାଗ୍ସି। ମସଲା ବି ଭେଦବା ଆଉ ଟେଷ୍ଟି ବି ବନବା। ତ ହେଥିଲାଗି ମୁଇଁ ଛୋଟିଆ ଛୋଟିଆ ପିସ୍ କରିଥିଲି। ଆଉ ଏପଟେ ଏଟା ଛାଣି ଦଉଛେଁ ଅଧା। ଅମିତ ଆକ୍ଚୁଆଲି ଝୋଳ ନାଇଁ ଖିଏ, ତ ହେଥିଲାଗି ତାର୍ ଲାଗି ଭଜା କରିଦଉଛେଁ। ଆଉ ମୁଇଁ ଏଇଟା ଝୋଳ ଲାଗି ଚାରି ପିସ୍ ଝୋଳ କରିବି ଆଉ ପାଞ୍ଚ ପିସ୍ ଭଜା ବନେଇବି। ଇ ଭିଡ଼ିଓଟା ଦୁଇ ଦିନର ଭିଡ଼ିଓ, ଏଇଟା ଗୁଟେ କି ଯୁଡ଼ିଛେଁ, ଗୁଟେ ଠାନେ କରିଛେଁ। ତ ସକାଳୁ ସକାଳୁ ଏଇଟା ସେ ଯେନ୍ ଶାଗ ଦେଖିଲେ ଫାଷ୍ଟରେ, ସେଟା ସେ ଆର ଦିନର ଭିଡ଼ିଓ ଉପର ବେଳାର। ଆଉ ଆଣିଥିଲେ ତ ଏଟା ଟିକେ ଭିଡ଼ିଓ ବନେଇ ଦେଇছি ବୋଇଲି। ହେଟା ବି ଏମିତି ମସଲା ଭାଜିଲେ କିନା ଭଲ୍ ଟେଷ୍ଟ ଲାଗ୍ସି। ଆଉ ମାଛ ପକେଇକି ରାନ୍ଧସନ୍ ସେଥିରେ ବି। ଆଉ ସେ ଯେନ୍ ଜୋରସୋର ସେ ମାଛ ଲାଗିନି ବୋଇଲେ ଯେନ୍ କୁଇଣ୍ଟାଲଟେ 2 କୁଇଣ୍ଟାଲ ଲେଖେନ୍ ପାଇଲେ ସମସ୍ତେ, ତ ହେ ଟାଇମ୍ରେ ବି ମାଛ ଝୁରି କିଛି ବି ନାଇଁ ଖାଇ। ଦାନ୍ତ ଲାଗି ଯେନ୍ ବର୍ଷା ହଉଥିଲା, ଯେନ୍ ଭିଡ଼ିଓ ଦେଖିଥିଲେ ଆପଣମାନେ, ତ ଦାନ୍ତ ଲାଗି ଖାଇ ନାଇଁ ପାରିଥିଲି ଆଇଁଷ ଟୋଟାଲି। ଇଟା ଜାଣିକି ମାଛଟେ ଆଣିଛେଁ, ତ ଖାଇମା। ନାଇଁ ଖାଉଥିଲି ବୋଲିକି ବି ଆଣିଛେଁ। ଆଉ ଏପଟେ ମସଲା ରେଡ଼ି ସେପଟେ କରିଦଉଛେଁ କରଡ଼ ରାନ୍ଧବା ଲାଗି। ଏପଟେ ମାଛ, ସେପଟେ କରଡ଼ ହବା। ଆଉ ଏକାଥରେ ଦୁଇଟା ରୋଷେଇ କରବା ଏଟା କିନି ମହାନ ମସ୍କୁଲି। ଆଉ ଏପଟେ କରୁଥିବ, ସେପଟେ କରୁଥିବ, ଏପଟେ ଘାଣ୍ଟବାର ଟେନସନ୍, ସେପଟେ ଘାଣ୍ଟବାର ଟେନସନ୍, ପୁଡ଼ିଯିବା କି କାଣା ହବା, ଟିକେ ହେଟା ଟିକେ ହଇରାଣ ହରକତ ଲେଖା ଲାଗ୍ସି। ଆଉ ସାଇଡ଼୍ରେ ଯେନ୍ ଥୁଆ ହେଇଛେ, ଦେଖିପାରୁଥିବେ ମସଲା ଜାର୍, ତ ହେଟା ଯେନ୍ ସେଥର ଯେନ୍ ଯାଇଥିଲି ପ୍ରମୋସନ୍ କରି, ସେଟା ମତେ ଗିଫ୍ଟରେ ମିଳିଥିଲା। ପେଶିବାର୍ ଏଇଥର ଭଲ୍ ସୁବିଧା ହଉଛେ। ଆଉ ଯେନ୍ଟା କି ଏବେ ଦେଖିଲେ ଆପଣମାନେ ମସଲା ଅଡ଼ଉଛେ, ସେଥିରେ ନ ତାର ଲାଗିଛେ, ସେଥିରେ ନ ସବୁ। ଆଉ ସେଟା ଜାର୍ଟା ଖୋଲି ନାଇଁ ହୁଏ, କମ୍ କମ୍ ପେଶିବା, ମାନେ ମସଲାଟା ଖାଲି ପେଶେଇ ପାରବ। ଆଉ ସେଥିରେ ନଟା ରହିଥିବା, ହେଥିରେ ନ ଧୁଇ ଧୁଆକି ହେନୁ ନ ଥୋଇବ। ଆଉ ବାକି ଲାଷ୍ଟିଂ କେତେ ଦିନ କାଣା ଯିବା ଯେ କେଜାନେ। ଏବେ ତ ପୁରା ବଢ଼ିଆ ହଉଛେ, ମସ୍ତ ଲାଗୁଛେ, ଭଲ୍ ଭଲ୍ ବି ମରୁଛେ ମସଲା ସବୁ। ଜିରା, ସୋରଷ ବେସର ଯାହା ଦେଲେ ବି ସବୁ ପାଟ୍ ହେଇଯାଉଛେ। ଆର୍ ଗ୍ରାଇଣ୍ଡରର କାମ ହେଇତ ସେଟା କାଁ କହେମା, ସେଟା ଗୋଟେ ଫେର୍। ଆଉ ଏଇଟି ପଟେ କଡ କୁଡା ବି ସବୁ ଯେନ୍ ସବୁ ହେନ୍ତା କରି ଥୋଇ ଦେଇଛେ। ଆଉ ଚାହା ବି ଅଲରେଡ଼ି ମୁଇଁ ଚାହା ପିଇ ପିଇକିନା ସବୁ କଲି, ତ ଏବେ ବି ଚାହା ଫୁଟେଇ ଦେଇଛେଁ, ବହେ ସବୁ ଦଉଛେଁ। ସକାଳୁ ସକାଳୁ ଏଇଟା ମସଲା ଦେଇ ଦଉଛେଁ ହେଟା କଡ଼େଇରେ, ଆଉ ଜିରା, ସରି, ଲଙ୍କା ଗୁଣ୍ଡ, ମିଟ୍ ମସଲା ଆଉ ହଳଦୀ ଗୁଣ୍ଡ, ଲୁଣ ସବୁ ଏଇଟା ଦେଇଦେବି ମସଲାରେ। ଆଉ ଦେଇକି ତାର ପାଗ୍ ବନେଇଦେବି। ମୁଇଁ ଯେନ୍ତି ସବୁଦିନ ରାନ୍ଧସିଁ ହେନ୍ତି। ସମସ୍ତେ ତ ହେଇଟା ହିଁ ଏକା ରାନ୍ଧସନ୍, ଆର୍ କାଣା କି ଆର୍ ଅଲଗାଟା କାଣା ଦେସି କାଁ? ତ ଏଇଟା ଉଠି ଉଠିକିନି ଏନ୍କି ସେନ୍କି ହଉଛେଁ, ଫେର୍ ବି ରୋଷେଇ ବି ଚାଲିଛେ। ପାଣିଟା ଆକ୍ଚୁଆଲି ବାଲ୍ଟିଟା ଏପଟେ ରଖିଦେଇଛେଁ, ତ ହେଥିଲାଗି ପାଣି ଥରକୁ ଥର ଆଣି ଆଣି ହେଇଯାଉଛେ। ଆଉ ଟିକେ ମସଲା ରଖିଛେଁ, ହେଟା ମାନେ ମାଛରେ ଦେବି, ସେଟା ମାଛ ଛାଣିଦେବି, ତାପରେ ଝୋଳ ବନେଇବି। ଭିଡ଼ିଓ ସବୁ କରି ସାରିଲା ପରେ ତାପରେ ପଛରେ ମନେ କଲି ମାଛ ଛାଣଲାଟା ତାକେ ଭିଡ଼ିଓ ବନେଇଛେଁ, ମସଲା କଷଲାଟା ତାକେ, ଆଉ ମାଛ ହେଲାଟା ଆର୍ ଖାଇଲାଟା ମୁଇଁ ଆର୍ ଭିଡ଼ିଓ ବନେଇ ନାଇଁ, ମୋର୍ ମନେ ନାଇଁ ପଡ଼ଲା। ଆର୍ ବି ଏନ୍ତିରେ ବି ଭିଡ଼ିଓ ଲମ୍ବା ହେଇଯିବା, ହେଥିଲାଗି ବି ନାଇଁ ବନେଇ। ଆକ୍ଚୁଆଲି ମନେ ନାଇଁ, ନାହେଲେ ମନେ ପଡ଼ିଥିଲେ ଟିକେ ହେଲେ ବି ଆଡ଼୍ କରିଦେଇଥିତି ବଲ ତ। ଏପଟେ ଇଟା ଧୁଇ ଦଉଛେଁ ମସଲା ଜାର୍ଟା। ଏନ୍ତି ହିଁ ଏଥିରେ ନ ଲାଗଲାଟା ଧୁଇବ। ଇଟା ନ ଏଥିରେ ନ ଏନ୍ତି ହିଁ କଡ଼ ଗେଞ୍ଜବ, ଯେନ୍ଟା କି ଲମ୍ବିଛେ ତାର କଡ଼ଟା ଦେଖିପାରୁଥିବେ। ମୁଇଁ ଭିଜଉ ନାଇଁ, କରେଣ୍ଟ ଫରେଣ୍ଟ ମାରବା ବେଲକି ଫେର୍ ଘାଏ ଘାଏ ଡର୍ ଲାଗୁଛେ। ଆର୍ କାଁ ହେଲେ ବି କାମ୍ ଚଲୁଛେ ବୋଲ ତ ବଢ଼ିଆ ସେ। ମତେ ବହୁତ ଭଲ୍ ଲାଗଲା, ପୁରା କ୍ୟୁଟ୍ଟେ ହେଇଛେ କିନି। ମସ୍ତ ଲାଗୁଛେ ସେ ଗ୍ରାଇଣ୍ଡରଟା। ମୋର୍ ବଡ଼୍ ଗ୍ରାଇଣ୍ଡର ବି ଅଛେ, ବାକି ତାର୍ ଜାରାକ ସବୁ ଖରାପ ହେଇଯାଇଛେ। କେନ୍ଟା ଚଲଲେ, କେନ୍ଟା ନାଇଁ, କେନ୍ଟା ଭାଙ୍ଗି ବି ଯାଇଛେ ତାର ଢାଙ୍କଣିରିକ। ହେଥିଲାଗି ଛୁଟିଆ ଜାର୍ରେ ମୁଇଁ କାମ୍ ଚଲେଇ ଦଉଛେଁ। ଆଉ ଯେନ୍ ଗୁଟେ ଜାର ବାକି ଅଛେ କିନି, ଯେନ୍ ବଡ଼୍ ଗ୍ରାଇଣ୍ଡରରଟା, ସେ ଗୁଟେ ଜାର୍ର ତାର୍ ଢାଙ୍କଣି ନାଇଁନ, ସେଥିରେ ମୁଇଁ ଆଡ଼ଜଷ୍ଟ କରିକି ସେଟା ଚଲେଇ ଦଉଛେଁ ବୋଲ ତ। ବାକି ସେଥିରେ ବିରି ବୁରା କାଣା କଲେ କି ହେସି, ଆର୍ ମସଲା ମୁସଲି କାଣା ଏଡ଼େ ଥିରେ କରବ, ବଡ଼୍ଥିରେ। ମସଲା ମୁସଲି ଦେବାରେ ଏଇଟା ବ୍ୟସ୍ତ। ସକାଳୁ ସକାଳୁ କିନି ଏତିକି କାମ ହଉଛେ ଯେ ନାଇଁ କୁହ। ମୋର୍ ବୋଲିକି ନାଇଁ, ସବୁ ଯେତେ ଗୃହିଣୀ ମାନଙ୍କର, ଯେତେ ମା ମାନେ, ସମସ୍ତେ ସବୁ ହାଉସ୍ ୱାଇଫଙ୍କର ଏଇ ଗୁଟେ ଚିନ୍ତା, ସକାଳୁ ଟିକେ ଘିଚା ରପା, ଧାଁ ଧପଡ଼ ଘିଚା ଟନା ନାଇଁ କାମ ହେସି କିନି କୁହ। ଆଉ ଆମର ଏଇ ମିଡ଼ିଲ୍ କ୍ଲାସ୍ ଫ୍ୟାମିଲି ମାନଙ୍କୁ ତ ଅଧିକ, ରାତିରୁ ସବୁ କାମ କବାରକୁ ଯିବେ କିନି ଅନ୍ଧାରୁ, ସକାଳୁ ସକାଳୁ ଟିକେ ଧରା ଘିଚା ହେସି। ଆଉ ଇନେ ବି ଆମର ଏନ୍ତି ହଉଛେ, ଅମିତ୍ ଯିବାର୍ ଲାଗି, ଆକ୍ଚୁଆଲି ମୁଇଁ ଶିଶୁ ମନ୍ଦିର୍ ଯିବାର୍ ଲାଗି ତାର୍ ଲାଗି ତରବର ହରବର ହେଇକି ଇଟା ରାନ୍ଧସି। ମାଛ ମୁଛା ତ ସେ ଶିଶୁ ମନ୍ଦିର୍ ନାଇଁ ନିଏ, ବାକି ଖାଇକିନା ଯିବା, କଡ ତୁନଟା ନେବା ସେ ଶିଶୁ ମନ୍ଦିର୍, ତ ହେଥିଲାଗି ମୁଇଁ ରାନ୍ଧି ଦଉଛେଁ ଜଲ୍ଦି ଜଲ୍ଦି। ଇନେ ଖାଇବା ସେ ମାଛ, ନେଇକି ଯିବା କଡ ତୁନ। ଆଉ ଇଟା ଦୁହିଁ ପଟେ ଗୁଟେ ଥିରେ ଅଇଁସା ହେଇଯିବା ବୋଲିକି ଆକ୍ଚୁଆଲି ଗୁଟେ ଥିରେ ଡଙ୍କାରେ ଘାଣ୍ଟୁଛେ ମସଲା, ଆଉ ଗୁଟେ ପଟେ ମାଛ ଯେନ୍ଟା ରାନ୍ଧୁଛେ ସେଟା ପାତିଆରେ। ଆକ୍ଚୁଆଲି ମୋ ପାତିଆ ଆର୍ ଗୁଟେ ଅଛେ, ବାକି ମୁଇଁ ବାହାର କରି ନାଇଁ, ବାକ୍ସ ଭିତରେ ଭରି ଦେଇଛେଁ। ଆଉ ଗୁଟେ ଯୁଡ଼େ ବାସ ହେଲେ କିନି ମହାନ ହଇରାଣ ହେବାର ହଉଛେ। ଗୁଟେ ଯୁଡ଼େ ଥିରେ ନ ମାନେ ସକ୍ରି କଣ୍ଟା କରବାକୁ ମାଜବାର କଦରେ ମୁଇଁ ଇଟା ଗୁଟେ ନ ବାହାର କରିଛେଁ। ଆଉ କେନ୍ ଦିନ ଦିନେ ବେଲେ ମାଛ ମସା ରାନ୍ଧିଲେ କାଇନ ସେଟା ଏନ୍ତି ହେବା, ନାଇଁ ହେଲେ ତ ଥର୍ ଥର୍କୁ ରାନ୍ଧିଲେ କିନା କିଛି ଟେନସନ୍ ନାଇଁନ। ମାଜି ଧୁଇକିନା ବି କରବାର ହଉଛେ। ଆଉ ଏପଟେ ତିନି ଥାକିଆ ଟିଫିନଟା ଯେନ୍ ସାଇଡ଼୍ରେ ଅଛେ ଦେଖିପାରୁଥିବେ, ଏଇଟା ବଡ଼ ହଉଛେ। ଅମିତ କହୁଛେ ଏଇଟା ବଡ଼ ହଉଛେ, ମୁଇଁ ନାଇଁ ନିଏ, ଅଲଗାଟେ ମତେ ଆଣିଦେ କହୁଛେ। ତାପରେ ମୁଇଁ ଏଇଟା କେନ୍ସି ଆଡ଼େ ଯାଇ ବି ନାଇଁ ପାରୁ, ତ ଯେଥିରେ କେନ୍ ଆଡ଼େ ଯିବି ବୋଇଲେ ତାର୍ ଲାଗି ଆଣିଦେବି ଗୁଟେ ସାଇଜିଆର ଟିଫିନ୍ ବକ୍ସଟେ ଭାବୁଛେଁ। ଏଟା ନୁହେଁ ଯିବାର ତାହେଲେ କେନ୍ସି ଆଡ଼େ କେତେ ଦିନୁ, ତ ହେଥିଲାଗି ନାଇଁ। ଆଠମଲ୍ଲିକ ଯେନ୍ ଯାଇଥିଲି ବର୍ଷା ହଉଥିଲା, ସେଦିନ ବି ମୁଇଁ ନାଇଁ ବୁଲି ବି ନାଇଁ ପାରିଲି, ଦାନ୍ତ ପେନ୍ ହଉଥିଲା ଯୋଗୁରୁ। ତ ହେଥିଲାଗି ଆଉ ଦେଖମା କାଲି ଆଡ଼କ କି ଆଜି ଆଡ଼କ ଯଦି ହେବା ବୋଇଲେ ଯିବି ବୋଲିକି ଭାବୁଛେଁ। ଆଉ ଏଟା ମସଲା ସବୁଥିରେ ଦେଇଦୁଆ ସାରିଲା ପରେ ଏଇଟା ରଖି ଦଉଛେଁ ସବୁ। ଦୁହିଥିରେ ତ ରେଡ଼ି ହେଇଗଲାନ ସବୁ ମସଲା। ଆଉ କାଣା ଇ ଅଲଗାଟା ଇ ଜାଗାଟା ଖାଲି କର୍ମା, ଏଇଟା ସଫାସୁତୁରା କରିକିନା। ସକାଳୁ ସକାଳୁ ତ କାମ କବାର ଯାହା ହଉଛେ ହଉଛେ, ଆଉ ହୁଲି ବେମ୍ବିଲି ବି ବହୁତଟେ ସବୁ ଘରେ। ଆମର୍ ଘରେ ଅଧିକା ଫ୍ୟାମିଲି ତ କେନ୍ତି ହେଥିଲାଗି ହୁଲି ହଉଛନ୍ ଅଧିକା। ତ ଇନୁ ଆର୍ ଭିଡ଼ିଓ ବେଶୀ ବି ନାଇଁ କରି।